କେଁ ହେଲା ଯେ ମତେ ଇନଷ୍ଟାଗ୍ରାମରେ ଆଉ ଗୁଟେ ଆଇଡି ଖୁଲବାକେ ପଡଲା। ହ୍ୟାଲୋ ଏଭ୍ରିୱାନ୍, ସୁଲୁଲୁଲୁ ଫିରିରିରି ଫାରାରାରା, ୱେଲକମ୍ କରସି ଆଉ ଗୁଟେ ମୋର୍ ମିନି ବ୍ଲଗ୍‌ରେ। ତ ଇଟା ମୁଇଁ ନୁଛେ ଛେଲ୍ ଚରେଇ, କାଏଁ ଯେ କହିଲେ ଆଜ୍ ବି ଛେଲ୍ ଚରେଇ ଯୁଛେଁ। ଇ ଛେଲ୍ ଯାର୍ ଘରେ ଚରାସତ୍ ସେ ଘରେ ଆଜକା ବିହାଘର୍ ଯୁଛତ୍, ବେଲେ ତାକର୍ ଛେଲ୍ ବି ଇଥିନେ ଦଦା ଘରେ ଦୁଇ ପଟ ରଖିଛତ୍, ବେଲେ ତାକର୍ଟା ବି ଇଥି ଅଛେ, ବେଲେ ହେଥିର୍ ଲାଗି ମୁଇଁ ଚରେଇ ଦେସି, ମୋର୍ ଦଦା ଘରେ କାମ୍ କରୁଛତ୍, ହେଥିର୍ ଲାଗି। ତ ଇଟା ଦେଖ, ଚରେଇ ଦଉଛେଁ, ଆମର୍ ବାହାଲକେ ଆନିଆରେ ଚରଉଛେଁ, ସରକାରୀ ଡାଲ ଅଛେ ଇନ, ହେଥିର୍ ଲାଗି। ତ ଗାଇସ୍, ଇଟା ଚରଉଛେଁ ମୁଇଁ ଛେଲ୍। ତ ଗାଇସ୍, ମୋର୍ ନୂଆ ଇନଷ୍ଟା ଆଇଡି ଗୁଟେ ଖୋଲିଛେଁ, ସେଥିନେ କମେଡି ଭିଡିଓ ମାନେ ଛାଡ଼ସି। ତ ତମେ ଯିବ ସର୍ଚ୍ଚ ବାର୍‌କେ, ସର୍ଚ୍ଚ କରବ ମୁନ୍ନା କମେଡି। ତ ହେନ ପଲେଇ ଆଇବା ମୁନ୍ନା କମେଡି ମାରିଦେଲେ। ତ ଇଟା ଦେଖ, ମୁଇଁ ମାରି ଦଉଛେଁ ହେଲା ମୋର୍ ମୋବାଇଲରେ। ଇଟା ଦେଖ, ମୁନ୍ନା କମେଡି ମାରିଦେବ ତ ପଲେଇ ଆଇବା ହେଲା। ଇଟା ଦେଖ, ଇ ଆଇଡି, ଇଟା ହଉଛେ ସେ ଆଇଡି। ଇ ଆଇଡିକେ ଯାଇକରି ଫଲୋ କରିଦେବ। ଏଥିନେ ଖାଲି କମେଡି ଭିଡିଓ ମାନେ ବି ଛାଡ଼ମି। ଦେଖ, ଗୁଟେ ଭିଡିଓ ଛାଡ଼ନିନ, ତ ଇଟା ବି ଦେଖିକି ଯାଇକରି ଲାଇକ୍ ଫଲୋ ଗୁଟେ କରିଦେଇଥିବ ଇ ଆଇଡିକେ। ଏଥିନେ ଡେଲି ଛାଡ଼ମା ଭିଡିଓ ହେଲା। ମୁଇଁ ଭିଡିଓ ବନଉଛେଁ ବୋଲେ ଯେନ୍ତା କରି ଛେଲ୍ ଜାନସି ବେଲେ ମୋର୍ ପାଖକେ ଆଉଛେ ଦେଖ, "ଏ ଭାଇ, ଫଟୋ ଗୁଟେ ଖିଚ ନା, ଏ ଭାଇ, ମୋର୍ ଗର୍ଲଫ୍ରେଣ୍ଡକେ ପଠେଇ ଦେବୁ ଆଡ଼େ, ଖିଚ ନା ଫଟୋ ଗୁଟେ" ବୋଲଛେ। ଦେଖ ନୁ ହେଲା ଆରୁ। ତ ଏଟା ଦେଖ। ତ ଗାଇସ୍, ସକାଲେ ବି ଚରନି ଆର୍ ଇଟା ବେଲବୁଡ଼ାକେ ବି ଚରଛେଁ। ଦେଖ, ବେଲବୁଡ଼ା ଏଟା ବେଲ୍ ବୁଡ଼ଲାନ, ଦେଖ ଏଟା ଚରଛେଁ ଏଟା। ହେଲାନ, ଟାଇମ୍ ହେଲାନ, 4 ବାଜଲାନ। ଏଇଟା ଚରେଇଛେଁ ଦେଖ, ପୁରା ବେଲ୍ ବି ବୁଡ଼ଲାନ। ଆର୍ ମୋର୍ ପଛଆଡ଼େ କପାଁଟ ମାନେ ଅଛେ, ଦେଖ ଏଇଟା କପାଁଟ। ଆଉ ମୁଇଁ ଛେଲ୍ ଚରାବା ଯେତେ ଆସାନ ବୋଲୁଥିନି କିନି, ହେଟା ପୁରା ଧୁମ୍ କଡ଼ା ହୋ। ମୋର୍ ଗୁଡ଼େ ପୁରା, ମୋର୍ ହାତେ ପୁରା ଦେଖୁନ୍ ଏଟା ଆଫ୍ରି ଖାଫ୍ରି ଯାଇଛେ। ଛେଲ୍ ଯେନ୍ ଚରାବ କିନି, ତାକେ ଜୁହାର ଆର୍ ତମର୍ ଛେଲ୍ ମେଣ୍ଢାକେ ଜୁହାର। ଇଟା ଦେଖୁନ୍, ମୋର୍ ଗଣା ରଗରଗା ହେଇଯାଇଛେ, ମୋର୍ ହାତ୍ ମାନେ ପୁରା ଫୁଡ଼ା ଫୁଡ଼ା ହେଇଯାଇଛେ ପୁରା। ଦେଖ ଏଇଟା, ଏଇଟା ହଉଛେ ସୂତା ହୋ, ମୋର୍ ମା ଯାଇଥିଲା ବୁଲି ତ ଆନିଦେଇଛେ। 4:30 ଯେନ୍ତା ଆସିକି ଛେଲ୍ ମନକେ ବି ନଉଛେ ନା ଘରକେ ଢୁକେଇ ହୋ। ଇଟା ଘରକେ ନଉଛେ ଖେଦି ଜଲ୍ଦି, ହେଥିର୍ ଲାଗି ବେଲ୍ ବୁଡୁଛେ ନା। ତ ଇଟା ଘରକେ ଢୁକେ ଢୁକା ସାରନି ଆର୍ ଇଟା ବନ୍ଧ ଆଡ଼େ ଯୁଛେ। କାଁ କହ ଜାନଛ କେଁ? ତମେ କେନ୍ତା କରି ଜାନବ ହୋ? ପେଟ୍ ଖାଲି କରି ହୋ, ରାତି ଫେର୍ ଖାଇମି ନା ଭାତ୍। ତ ଇଟା ଆମର୍ ବନ୍ଧକେ ପଲେଇନା। ଇଟା ଦେଖ, ଇଟା ହଉଛେ ଆମର୍ ବନ୍ଧ। ତମର୍ ବନ୍ଧକେ ଜହ ଦେଖଲ ନା, ଇ ଭିଡିଓରେ ଏତିକି ମିଲମା ଆଉ ଗୁଟେ ମିନି ବ୍ଲଗ୍‌ରେ। Bye bye.